ଏକ୍ଜାମ୍ ଲାଗି ସକାଲୁ 5 ବଜାନୁ ଉଠିକି ମୁଇଁ ବସିଗଲି ପଢ଼ବାର୍ ଲାଗି, ମୋର୍ ରିଭିଜନ୍‌କେ ଷ୍ଟାର୍ଟ କରିଦେଲି। ଏଛେନ୍ 6 ବାଜିଗଲା। ମୋର୍ ମା ମତେ ଚାହା ବନେଇକି ଦେଲେ, ଏଛେନ୍ ପିଇମି, ଟିକେ ଫ୍ରେଶ୍ ଲାଗ୍‌ବା, ଫେର୍ କଣ୍ଟିନ୍ୟୁ କରମି। ଏଛେନ୍ ବାଜିଛେ ସକାଲର୍ 7। ମୁଇଁ ଏଛେନ୍ ଗାଧମି ଆଉ ଯିମି ସମଲେଇ ମନ୍ଦିର୍ ମା'ଙ୍କର ଦର୍ଶନ କରି। ସବୁ ମଙ୍ଗଳବାର ଯାଏସିଁ, ତ ଆଜି ବି ମଙ୍ଗଳବାର ଆଏ, ଯିମି। ତାରପରେ ଆସ୍‌ଲା ପରେ ପଢ଼ାପଢ଼ି ଫେର୍ ଘାଏ କଣ୍ଟିନ୍ୟୁ କରମି। ମୁଇଁ ଗାଧି ଗୁଧାକି ବାହାରି ଗଲି, ଏଛେନ୍ ସମଲେଇ ମନ୍ଦିର୍ ଯିମି। ତ ସମଲେଇ ମନ୍ଦିର୍‌ରେ ଡାଇରେକ୍ଟ ଭେଟ୍ ଘାଟ ହେମା। ମୋର୍ ଆଜିର ଆଉଟଫିଟ୍ ଦେଖ, କେନ୍ତା ଦିଶୁଛେ? ଏଇଟା ହେଲା ସମଲେଇ ମନ୍ଦିରର ଭ୍ୟୁ, ଦେଖୁନ୍। ମଙ୍ଗଳବାର ଦିନ ବହୁତ ଭିଡ଼ ହେସି, କିନ୍ତୁ ସକାଳ ଟାଇମ୍‌ରେ ବେଶୀ ଭିଡ଼ ନାଇଁ ହୁଏ, ତ ହେଥିଲାଗି ମୁଇଁ ସକାଲେ ଦର୍ଶନ କରିକି ଆସିଛେଁ। ମନ୍ଦିରରୁ ଆସ୍‌ଲା ପରେ ମୁଇଁ ଡାଇରେକ୍ଟ ଆସି ଯାଇଛେଁ ଛତ୍ ଉପରକେ, କାଁଜେ କି ଆଜି ଡେ 3 ଆଏ। ତ ମୁଇଁ 2 ଦିନ ହେଲାନ ପୁରା ଆମର୍ ସମ୍ବଲପୁରର ଭ୍ୟୁ ଦେଖାଉଛେଁ, ତ ଆଜି କେନ୍ତା ଭୁଲି ଯିମି ମୁଇଁ ଆପଣମାନଙ୍କୁ ସମ୍ବଲପୁରର ନଜାରା ଦେଖାବାର୍ ଲାଗି, ହେତାର୍ ଲାଗି ଆସିଛେଁ। ଦେଖୁନ୍, ଆଜି ବି ବାଦଲ ପାଗ କରିଛେ, ହେନ୍ତେ ଟିକେ ଟିକେ ବର୍ଷା ହଉଛେ, ବାକି ଟିକେ ହେଲେ ହଉ, ବାକି ହଉ ବର୍ଷା। ଇନ୍ଦ୍ରଦେବ ଯେହେତୁ ଛାଡ଼ିଛନ୍ ବେଲେ ମସ୍ତ ଲାଗୁଛେ। ଦେଖୁନ୍, ହେଥିଲାଗି ମୁଇଁ ଆଏସି ଛତ୍ ଉପରକେ। ଦିନକୁ ଥରେ ତ ଯେନ୍ତା ହେଲେ ବି ଆଏସି, କାଁଜେ କି ଯେନ୍ ହାୱା ଦଉଥିସି, ଆଉ ଇନ ଯେନ୍ ଠିଆ ହେବେ ଆଉ ମଜା ନେବେ, ହେଥିର୍ ମଜା ନା କିଛି ଅଲଗା ହି ହେ, ଯେନ୍ଟା କି ମୁଇଁ ବତେଇ ବି ନାଇଁ ପାରେ, ହେ ବାଲା ଲାଗ୍‌ସି ମତେ ମସ୍ତ। ତ ଏଛେନ୍ ମୁଇଁ ବେଶୀ ବକର୍ ବକର୍ ନାଇଁ କରେଁ, ଯାଏସି ବ୍ରେକଫାଷ୍ଟ ବନାମି ଆଉ ଖାଇମି, ତାରପରେ ଭେଟ୍ ଭୁଟା ପଡ଼ମା, କାଣା ବନଉଛେଁ ଦେଖାମି। ଆଜି ବନା ଯାଉଛେ, ହଁ, ଢୋସା ଷ୍ଟାଇଲ୍ ଚକେଲ୍। ଯତ ଗୋଲ, ହେଥିର୍ଲାଗି ମୋର୍ ଜିଜୁର ନାଁ ଦିଆ ହେଇଛେ ମାଷ୍ଟର ସେଫ୍। ଏଛେନ୍ ଇଥିରେ ଖୁରା ଯାଉଛେ ଗାଜର। ମୋର୍ ଜିଜୁ ନା ସବୁବେଲେ ଟିକେ ହେଲ୍ଦି ଡାଏଟ୍ ଖାଇକେ ପସନ୍ଦ କରସନ୍, ହେଥିର୍ଲାଗି ଗାଜର ଖୁରିକି ବି ଦେଇ ଦଉଛନ୍। ଓହୋ, ଦୁକାନ ଗୁଟେ ଖୁଲମା କାଁ କହ ତ? ସିଓର। ଖୁଲଲେ ବଢ଼ିଆ ଚାଲବା। ଦେଖୁଛ ତ, ଗରମ ଗରମଟା ହାତେ ଧରି କରି କରି ଦଉଛନ୍, ଶାଲି ଖାଇବେ କହିକି। ଓହୋ, ଏନ୍ତା ଜିଜୁ ସବକେ ଦରକାର। ଆଜିର ବ୍ରେକଫାଷ୍ଟରେ ଅଛେ ଚକେଲ, ନଡ଼ିଆ ଚଟନି ଆଉ ଦୁଇଟା ଆଲମଣ୍ଡ। କେ କେ ଖାଇବ ବେଲେ ଆସ, ଖାଇ ଖୁଆ ସାରସି, ଆଉ ତାର ପରେ ଫେର୍ ଆଗାଡ଼େ କଥାବାର୍ତ୍ତା ଲାଗମା। ଆଜି ଆମର୍ ଘରେ ରାନ୍ଧବେ ମସରୁମ୍ ବେଲେ ମତେ, ମୁଇଁ ଟିକେ ଏଇଟାକେ ବାଛି ବୁଛା ଦେସି ଆଉ ରଖିଦେମି। ରନ୍ଧା ରୁନ୍ଧିଟା ସେ ମୋର୍ ମା ଆଉ ମୋର୍ ନାନୀ ମିଶିକି କରୁଥିବେ। ଶାଗ୍ ଆଉ ମସରୁମ୍ ସଫା କରି ସାରି ଦେଇଦେଲୁ। ଏଛେନ୍ ଘର୍ ବନ୍ଧେଇ ସାରଲା ପରେ ଫେର୍ ପଢ଼ି ବସ୍ମା। କିଏ ଗୁଟେ ଏନ୍ତା ମୁଡ଼େ ତେଲ୍ ଲଗେଇଦେଲେ ଭଲ୍ ଲାଗ୍ସି ନା, ମତେ ବି ଭଲ୍ ଲାଗ୍ସି। ମୋ ନାନୀ ଏନ୍ତା ଲଗେଇ ଦେସି ଆଉ ମସାଜ କରିଦେଲେ ତ ମୁଇଁ ଶୋଇ ପଡ଼ତି ବାଗିର୍ ଲାଗ୍ସି ପୁରା। ନାନୀ ଗୁଟେ ଥିଲେ ଇଟା ହିଁ ଫାଇଦା ଏ। ସେ ତ ଦେଖବାର୍ ବି ନାଇଁ ଭିଡିଓ ଥି, ଦେଖୁଛ କି ନି? ଦାଁତ ଟିକେ ଦେଖେଇ ଦେ। ଆଜିର ଲଞ୍ଚରେ ଅଛି ସାଲାଡ, ମସରୁମ, ଶାଗ, ଭାତ ଆଉ ଆଚାର। ଆସି ଯାଇଛେ ଆମେ ଘରେ, ଭିଡିଓ କରବାର୍ ଲାଗି ଭୁଲି ଯାଇଥିଲି। ଭେଟ୍ ହେମା ରାତିକା। ମୁଇଁ ଡ୍ୟୁଟିରୁ ଆସିଗଲି, ଏଛେନ୍ ଫ୍ରେଶ୍ ହେମି, ଫେର୍ ଖାଇମି, ଆଉ ତାରପରେ ପଢ଼ମି। ତ ବ୍ଲଗ୍କେ ଆଉ ମୁଇଁ ଆଗଡ଼େ କଣ୍ଟିନ୍ୟୁ ନାଇଁ କରେଁ, ଏତ୍କିରେ ହିଁ। Good night, bye bye bye. I Hope ଇ ଭିଡିଓ ଆପଣମାନକୁ ଭଲ୍ ଲାଗିଥିବା। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ।